ଆମ ଆଚାର୍ ଏତେ ଭଲ୍ ଲାଗ୍ବା, ମୁଇଁ କେଭେ ଭାବି ନି ଥି। ଆଜି କାଲି ଉଠଲି, ଚାହା ବନାଲି, ଅନା ଦେଲି, ମୁଲେ ଚାହା ଆନଲି, ପିଇ ଦେଉଛେଁ। ଏଟା ବାବୁ ଖାଇବାର୍କେ ମାଗିଥିଲା ଯେନ୍ଟା, ହେଟା ଦେଇଥିଲି, କାକେର୍ ଆଉ କଦେଲ୍ ଆଉ ବିସ୍କୁଟ୍ ଅଙ୍ଗୁର କରି। ଚିନି ଖାଇ ଏଟା ବୁଲୁଛେ, ଟିକେ ଲେଖା ଖାଇଛେ ବୋଲେ ଖାଇ ହେଲା। କୁରକୁରି ଆଉ ଚକୋଲେଟ୍କେ ତାର୍ ବେଶୀ ମନ୍ ହେଇଯାଉଛେ ଖାଇବାର୍। ହେନ୍ତା ଜିନିଷ୍କେ ଜହ ମନ୍ କରୁଛେ ନ, ଏନ୍ତା ଜିନିଷ୍ ଖାଇବାର୍କେ ଟିକେ ମନ୍ ନାଇଁ କରବାର୍ ନ। ଆଘୁ ମାର୍କେଟ୍ ଯାଉଥିଲେ କଦେଲ୍, ସେଉ, ଅଙ୍ଗୁର୍ ଏନ୍ତା ଜିନିଷ୍ ମାନେ ଘିନ୍ମା ବୋଲେ, ଇହାଦେ ଗଲେ ଯେ କୁରକୁରି ଆଉ ଚକୋଲେଟ୍କେ ଖାଲି, ବିସ୍କୁଟ୍ ବି ନି ଖାଇବାର୍ ନ। ହେନ୍ତେ ବି ଯେ ଖାଇବାର୍ଟା। ମୁଇଁ ଇଟା ଆଜିକା ପହେଲା ଫାଷ୍ଟ୍ ଆଚାର୍ ବନଉଛେଁ, କେନ୍ତା ହେବା ଯେ କିଜାନେ। ଜିରା, ଧନିଆ ଆଉ ଗୁଡ଼ମରିଚ୍, ମେଥିକେ ଭାଜିଦେଲି ଟିକେ ଟିକେ ଆଉ ବାଟିଦେଲି ସେଟା। ସେଥି ଲେସୁନ୍ ଆଉ ଅଦା ବି ବାଟିଥିଲି ଆଉ ଏଥି ସବୁ ମିକ୍ସ କରିକରି ଗରମ୍ ତେଲ୍ ଦେଇଦେଲି ଆଉ ଟିଫିନ୍ରେ ଏଟା ରଖିକରି ବାହାରେ ଟିକେ ଶୁଖେଇଦେଲି ଆଉ ପଛେ ଆନିକରି ଟିକେ ଖାଇ ଦେଖିଲି ଆଜି କେନ୍ତା ଲାଗ୍ବା ବୋଲି। ବାକି ଟେଷ୍ଟଟା ବହୁତ୍ ବଢ଼ିଆ ଆସୁଥିଲା। ଏନ୍ତା ବନେଇ ଜାନ୍ମି ବୋଲି କେଭେ ନି ଭାବିଥି। ତ ରହେଲି, ଜୟ ମା ସମଲେଇ।